OTP ଦିଅ ତ, OTP। ଇ ମା, ହେଟା ତ ମୁଇଁ ନି ଆନିନ ଗୋ OTP। ଟିକେ ଖାଲି ଅଟକ, ମୁଇଁ ଧରିକିରି ପଲେଇ ଆଉଛେଁ। କେନ୍ ନ ଥିବା ଗା OTP ଯେ? OTP ଟିକେ, କାକା ନ ଅଛେ କାଁ OTP? ଏ, ଶୁନ ତ ବହୁ। ହେ OTP ଫେର୍ ଗୁଟେ କାଣା ବୋଲିକରି ମୁଇଁ ନାଇଁ ଜାନି, କେନ୍ସି ମାହାଜି ତ ମତେ ନାଇଁ କହିତେ ଗୋ OTP ଲାଗୁଛେ ବୋଲିକରି। ଏ, ଶୁନ, ଅଟକ। ହଁ। ଇ ତମର ନମ୍ବର ଟିକେ ଦିଅ, ହେନକେ ମୁଇଁ ଇନୁ OTP ପଠାମି ଯେ ଯିବା ସେଟା କହେବ। ନାଇଁ ବୁଆ, ମୁଇଁ ନମ୍ବର ନାଇଁ ଦିଏଁ। ଫେର୍ ରାତି ତମେ ମତେ ଫୋନ କରି କରି ପାଗଲ କଲେ। ଏ। ଦିଅର ଗୁଟେ ବହୁତ ଠିକ ଅଛେ। ଆଜ ତ ମୋର୍ ସୁନା। କେତେ ବଢିଆ ଦିଅର ଗୁଟେ। ଖାଲି ଦେ, ଏ ଭାଇ, 20 ଦେ, ଆର୍ 20 ଦେ, ଘଟୁଛେ 20 ଦେ। ଘଟୁଛେ ଆର୍ 20 ଦେ। ଘଟୁଛେ 20 ଦେମି। ହଁ। ହଁ, ସିଆଡେ ମୁହଁ କରନୁ ଦେମି ଯେ। ହଁ, ଆ ଦେ, ଦେ। 20 କାଁ? ହଏ, 20 ଦେ। ଆ ଦେ ଧର୍। କେନ୍ତା ପେଣ୍ଟ ସାର୍ଟ ମାନେ ଆନି ଦେସି ଯେ ଭଗବାନ। ଆରେ, ଏ ରଇକିଆ। ହଁ। ଏଁ? ହଁ। ହଏ ଗୋ, ଏ ମୋର୍ ଅନଲାଇନ ପିଲା, ମୋର୍ ସୁଭଦ୍ରା ଯୋଜନାର ପଏସା କେନ୍ତା ନାଇଁ ପଡଲା? ବା, ହେତେ ଲୋକଟା ସବକଟା ପଡଲା ଆର୍ ତମରଟା ନାଇଁ ପଡଲା? ହେଟା ତ ତୁଇ କହ, କେନ୍ତା ନାଇଁ ପଡଲା? ଏଁ? ତମର ଆଧାର ଥି ଲିଙ୍ଗ ଥିଲା କି ନି? ଏ ମା, କେନ୍ତା କଥା କହୁଛି? ଆଧାର ଥି ଲିଙ୍ଗ କେନ ଭାବରେ ରହିଛା? ଆରେ ଲିଙ୍ଗ ହେ ଶିବ ମନ୍ଦିର କେ ଯିବୁ। ଦେଖ ତ ଆଧାର ଥି ପୁରେ ଲିଙ୍ଗ ହେ। ତୁଇ ଆରେ କେନେ ତୁଇ ଟିକେ? ମୁଇଁ ପିଇମି। ରଇଖିଆ ଆନି ଦେସୁ କେଭେ? ଟିକେ ପି ବୋଲିକରି କହେସୁ କାଁରେ ରଇଖିଆ? ଏ ମାଝି। ହଁ। ଆରାମ ସେ ନାଚ, ଆରାମ ସେ ନାଚ। ଆରାମ ସେ କାଁରେ ନାଚମି? ମୋର୍ ଛୁଆ ମାନେ କେନ୍ତା ଗଦ ଗଦେଇ ଦେଲେ ନ, ଦେଖୁଛ କି ନି ଗୋ? ଏ ଲିଟି, ତୋର୍ ମା କେ ବୁଝେଇ ଦେ। ଲିଟି? ମୁଇଁ ଜହ ପିଇଛେଁ, ତୋର୍ ମା କମ୍ ପିଇଛେ, ବୁଝଛୁ? ହେ ଭଗବାନ, ଆଗୋ ଦେଖୁଛ ଗୋ, ମୋର୍ କେନ୍ସି ଝିନ୍ ନା ଲିଟି ନାଇଁ ସେ ଗୋ। ହେ ଆଗୋ। ଇଟା ଫେର୍ ଲିଟି ଗୁଟେ କେନ୍ ଜନ୍ମାଲୁ ରେ ରଇଖିଆ? ରଇଖିଆ, ତମର ମୁଡେ ବୁଦ୍ଧି ସୁଦ୍ଧି ଅଛେ କି ନି ଚାନ୍ନାର ବୋଲଛେଁ। ଆରେ ଘିଚି କରି ତାଲି କେନ୍ତା ମାରସନ୍ କହ ତ? ବେସ୍, ଏନ୍ତା କରି ଘିଚି ଆନବ ଆର୍ ମାରିଦବ ତାଲି କିନି। ତାର ବର୍ଜି ଯିବା ଘା, ନାଇଁ ଜାନବାର। କାଣା ଗୋ, ଲଭ୍ ଲେଟର କାଁ ହେଟା? ଏ ରେ, ଇଟା ତମକୁ ଲଭ୍ ଲେଟର ଦେଇଛେ କି ବୋଲି? ଇ ବା, ଇ ଲଭ୍ ଲେଟର। ଇ ତାଲି ଥି ମୁଗ୍ଧ ହେଇଯାଇଛନ୍। ଏ ତାଲି ଥି I love you ଲେଖି ଦେଇଛେ। ହେ ଛୁଆ ମାନକୁ ଯେ ମୁଗ୍ଧ ହେଇକରି 30-40 ଧରେଇ ଦଉଛ ଆର୍ ମତେ ଯେ କାଗଜ ମୁଇଁ ଜାନମି କାଁ? ଆଁ? ନିକଲ। ମ୍ୟାଡମ, ଆଁ? କର ହେଟା ତ, I love you ଦେଖିଛେ, ଦେଖ ଭାଇ, ମୁଇଁ ଜାନମି ହେଟା କେଁ? ତମେ କର ତମରଟା, ଆମେ କାଁ ତମର କେସ୍ କେସ୍। ବୁଆ, ମୋନାଲିସା ଲେଖା ହେଇଛେ ଯେ ଗା। ଇଟା ସେ ମୋନାଲିସା କେ ଦେଇଥିବେ ଆମର ପଡ଼ାର ଗୋ। ହଁ, ମୋରଟା ତ ମୋନାର ଏ। ଏ, ମୋର୍ ଛୁଆ ମାନେ କେତେ ଭଲ୍ ନାଚୁଛ ରେ ବୁଆ। କେତେ ଭଲ୍ ନାଚୁଛ ତୁମେ ମାନେ। ବଢିଆ ଶିଖେଇଛେଁ। ଇ ଛୁଆ ମାନେ ଯେନ୍ ଏତେ ବଢିଆ ନାଚୁଛନ୍, ଇଟା କିଏ ଯେ? ମାଷ୍ଟର ମୁଇଁ ଏ। ବୁଝଲ? ଏଟା ମୁଇଁ ଏ, ନା ଗୋ? ଏଟା ମାଷ୍ଟର ସବୁ, ଇ ରଇଛା ମାନେ ତ କେଭେ କିଛି ନାଇଁ ଜାନଲେ। କାଣାଟେ ଜାନଲ? ଇ ମୋର୍ ନନୀ ମାନଙ୍କର ଗୁହୁ ଟିକେ ଟିକେ ଖାଇବ ରେ। ଏଁ? ଇ ବୁବରେ ଦେଖୁଛ, ସପନ ଭି କେତନି କେତେ ରସ ଜାମୁ ଡାଲି। କେତେ ବଢିଆ, କେତେ ବଢିଆ ନାଚୁଛ ଯେ, ବୁଆ, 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 ବୁଆ। କେତେ ବଢିଆ ନାଚୁଛ। ଏ, ତମର ବୁଆ କାହିଁ ଗଲା ରେ? ଆଁ? କେନ ହେ ରଇଛା ଅଛେ? ଦେଖ ତ, ଏନ୍ତା ଏଡ଼େ ବଢିଆ ଟ୍ୟାଲେଣ୍ଟେଡ ଝି ମାନେ ପାଇକରି, ହେ ମୋର ବର ରଇକିଆ। କାଣା କହେମି ଗୋ ମାସି ମାନେ। ରଇକିଆ, ରଇକିଆ। ଖାଲି, ଖାଲି, ଖାଲି ମଦ ପିଉଛେ ଆର୍ ଏ ବୁଆ ପିଟବୁ କାଁ ରେ? ଦେଖ ତ, କେନ୍ତା ଦେଖୁଛୁ, ଦେଖ ତ, ଏ। ଖାଲି ମଦ ପିଇକରି ଆଉଛେ ଗୋ ବଡ଼ମା। ହେ ରଇକିଆ, ଖାଲି ମଦ ପିଇକରି ଆଉଛେ ଆର୍ ମତେ ଖାଲି ପିଟୁଛେ, ଜାନିଛୁ ତ ତୁଇ? ଏ? ଇ ମୋର୍ ପିଠ କେତେ ସହେବା ଗୋ ମାଡ଼ କହ ତ? ଏ? ହେନ୍ତା ହିଁ ପିଟବା ଯେ ହେବା? ନାଇଁ ହୁଏ, ଆଜି ଖାଲି ରଇକିଆ ଆସୁ, ଦୁର୍ମି ଦେମି। ଆଁ? ଚେପେଇ ଦେବୁ ଗୋ। ଚେପାମି ପୁରା ଏନ୍ତା ଘେସରାମି ରଇଖିଆ କେ ଏନ୍ତା ଏନ୍ତା ପୁରା, ବୁଝଲୁ କା? ରଇଖିଆ ଖାଲି ଆସୁ ଆଜି। ଏଇ, ତମର ବୁଆ କାହିଁ ଗଲା ରେ? ଆଁ? ମଦ ପିଇ ଯାଇଛ ତମେ ମାନେ, ମନା କରି ନାଇଁ ପାରବାର୍। ମନା କରବ ରେ, ତମକୁ ମନକୁ ପିଟସି କା, ମୁଇଁ ତ ପିଟସି ଜାନିଛ ତ। ତମେ ଯଦି ମାଡ଼ ଖାଉଥିତ ବୋଲେ ଜାନତ ମୋର୍ ଦୁଃଖ ରେ ଭଗବାନ। ମାଡ଼ ଖାଇ ଖାଇ ଶୁଖି ଗନି ନ 60 କେଜି ଥିନି। ଇହାଛିନ୍ ନାପନି ଯେ 6 କେଜି ଅଛେ ମାତ୍ର। ପୁରା ଗୁଟେ ଜିରୋ ପଲେଇ ଗଲା କେନ୍ ଆଡ଼େ ରେ ବୁଆ। ମେନ୍ ଜାନକାରୀ ଗୋ। ଏଛିନ୍ ବି ଏନ୍ତା କରି ଘସି ଦଉଛେ, ଆର୍ ଯେତେବେଲେ ମୁଇଁ ମାଡ଼ ଖାଉଥିସି, ହସୁଥିସି। ଆରେ ଟିଙ୍କୁଡୁ, ଏତେ ବେଲ ତକ୍ ଚେତିଛୁ ତାଲ୍? ସକାଲେ ତତେ ସ୍କୁଲ ଯିବାର ଅଛେ, ଜାନିଛୁ କି ନି ରେ ବୁଆ? ଏଁ? ତୁଇ ସ୍କୁଲ ନାଇଁ ଯିବୁ ଯେ ଫେର୍ ତୋର ବୁଆ ମତେ ପିଟବା। ହେଁ, ସବୁଥି। କେ ସ୍କୁଲ ନାଇଁ ଗଲେ ମୁଇଁ ମାଡ଼ ଖାଇବି, କେ ପଇସା ଚୁରେଇଥିଲା ମୁଇଁ ମାଡ଼ ଖାଇବି। ଖୁଲି ଗଲା ନ ରେ। ଭଗବାନ, ସବୁଥି ମୁଇଁ ମାଡ଼ ଖାଇବି ରେ ବୁଆ। ଆଜି ମୁଇଁ ମନ୍ଦାର ଇ ଗ୍ରାମବାସୀର ଆଗରେ ମୁଇଁ ଶପଥ ଖାଉଛେଁ, ଆଜି ମୋର ବର୍ ଆଏଲା କିନି। ହଁ, କାଣା ବୁଆ ଗୋ? ତୁଇ ତ ମେନ୍ ଗାର୍ଡ ସାହୁ ରେ। ଆଁ? ଇ ରଇଖିଆ, ଇ ରଇଖିଆ, ଇଟା, ଇଟା। ଇ ଶିକାସି। ହେ ମୋର ଦିଅର। ଇ ଶିକାସି, ଆର୍ ଇଟା ତ ଆମର ଠିକାଦାର ଆଜ୍ଞା। ଠିକାଦାର ଆଜ୍ଞା, ଇ ଆଜ୍ଞା ଘରେ ଭଲ୍। ଇ ଆଜ୍ଞା ଘରକେ ମତେ ମନକେ ଯାସି। ଜାନିଛ? ପୁରା ଅନିଲ କପୁର ଇଟା। ଖାଲି ଆରେ ମୋର ପୁସଲା କୁକୁରା। ଏ, ତମର ବୁଆ କୁକୁର ଆସିଗଲା ରେ। ଆସିଗଲା। ଲେଟେ। ଲେଟେ। ହେଟେ? ଲେଟେ। ତୋର ମା ପିଇଛେ କାଁ ରେ ଆଜି କାଁ ବି? ଅଲଗା ଭାଟିରେ ପିଇ ଦେଇଛେ କାଁ ଟିକେ? ହେ ଭଗବାନ, ଦେଖ ତ, ଘରକେ ଯିତି, ଘରୁ ବାହାରିଥିଲା ଯେ ଦୁଇ ଗୁଡିଆ ହେଇକରି ଯାଇଥିଲା, ଆଉ ଯେ ଚାରି ଗୁଡିଆ ହେଇକରି ଯାଉଛେ ଭଗବାନ। ଆରେ। ପିଇ ଦେଇଛୁ କାଁ ରେ କେନେ ତୁଇ ବି ଟିକେ? ମୁଇଁ ପିଇବି। ରଇଖିଆ ଆନି ଦେସୁ କେଭେ? ଟିକେ ପି ବୋଲିକରି କହେସୁ କାଁ ରେ ରଇଖିଆ? ଏ ମାଝି। ହଁ। ଆରାମ ସେ ନାଚ, ଆରାମ ସେ ନାଚ। ଆରାମ ସେ କାଁ ହେଲା ଯେ ନାଚମି? ମୋର୍ ଛୁଆ ମାନେ କେନ୍ତା ଗଦ ଗଦେଇ ଦେଲେ ନ, ଦେଖୁଛ କି ନି ବା? ଏ ଲିଟି, ତୋର ମା କେ ବୁଝାଇ ଦେ। ଲିଟି? ମୁଇଁ ଜହ ପିଇଛେଁ, ତୋର ମା କମ୍ ପିଇଛେ, ବୁଝଛୁ? ହେ ଭଗବାନ, ଆଗୋ ଦେଖୁଛ ଗୋ, ମୋର୍ କେନ୍ସି ଝି ନା ଲିଟି ନାଇଁ ସେ ଗୋ। ହେ ଭଗବାନ। ଇଟା ଫେର୍ ଲିଟି ଗୁଟେ କେନ୍ ଜନ୍ମାଲୁ ରେ ରଇଖିଆ? ଲିଟି ଗୁଟେ କେଭଟା ଇଟା? ଦେଖ। ଲିଟି! ଏ ଲିଟି! କିଏ ରେ, କାହାର ନା ଲିଟି ରେ? ତମର ନା ଲିଟି କେ? ଇଟା ଠାକୁର ମୁଡ଼ିଆ ଲିଟି କେନ୍ ଆଡୁ ହେଲା ଇଟା ନା? ଏ ଲିଟି କାହାର ନା କାଁ? ନାଇଁ ସେ? ଆରେ ଲିଟି, ଆ ଦେଖ ପଛରେ, ଲିଟି ଉଡ଼େ ଫୁରୁ ଫୁରୁ ରେ। ଲେ, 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 ଲେ। ଇଟା କାଁ ଗୋ, ଇଟା କାଁ ଗୋ ଲିଟି? ମୁଇଁ ନାଇଁ ଚିହ୍ନି ପାରବାର୍, ମୋର୍ ଲିଟି କାଇଁ ଯେ, ଆନ୍ ମୋର୍ ଲିଟି କେ। ଦେଖମି ଆର୍ ଚୁମାଟେ ଦେମି। ତୁଇ ଚୁମା ଦଉଛୁ, ଏ? ତୁଇ ଯାହାକେ ଚୁମା ଦେବୁ ତ ରେ, ହେ ବି ପୋକ୍ ହେଇକରି ମରିଯିବା, ମଦୁଆ ହେଇକରି ମରିଯିବା। ଯେ ରହ। ହେ ମୁଇଁ ଆଲମାରି ଭିତରେ ପଏସା ରଖିଥିନି, କିଏ ନେଲା? କେନ୍ ପଏସା? କେନ୍ ପଏସା? କେନ୍ ଆରମାଲି ଆର୍ କେନ୍ ପଏସା? ତୋର୍ ବପା ଘରୁ ତ ଆରମାଲି ନି ଆନି ତୁଇ। ଆର୍ ଆରମାଲି ନା ଧରୁଛୁ ନା ରେ? ଏ, ନନସେନ୍ସ, ଖବରଦାର जो मेरा बुआ को कुछ कहा तो पीटी दूंगा गुड़े चटकन। ଓ ମାଇ, ଓ, ଖବରଦାର, ଏ? क्या बात रे କାଲିଆ। କାଲିଆ, ଭଗବାନ, ମୁଇଁ ମନାର ରେ ରହିଗା। ମୁଇଁ କାଲିଆ ବଏଲା ରେ ଦେଖୁଛ ରେ, ଏଇଟା ତ ବାବା। ତମର ବୁଆ କେନ୍ତାଟା ଦେଖୁଛେ, ମତେ କାଲିଆ ବୋଲୁଛେ, ମୁଇଁ କଲା ଅଛେ ଯେ କାଲିଆ ବୋଲବୁ କରେ, ମା ପର ଘୁଷରା। କାଁ ବୋଇଲା ଗୋ ଦିଅର? ଇ ଦେଖୁଛୁ କେନ୍ତା ଦିଅର ଗୁଟେ, ବହୁତ ଠିକ ଅଛେ। ଆଜ ତ ମୋର୍ ସୁନା। କେତେ ବଢିଆ ଦିଅର ଗୁଟେ। ଖାଲି ଏ ଭାଇ, 20 ଦେ, ଆର୍ 20 ଦେ, ଘଟୁଛେ 20 ଦେ। ଘଟୁଛେ ଆର୍ 20 ଦେ। ଘଟୁଛେ 20 ଦେମି? ହଁ। ହଁ, ସିଆଡେ ମୁହଁ କରନୁ ଦେମି ଯେ। ହଁ, ଆ ଦେ, 20 କାଁ? ହଏ, 20 ଦେ। ଆ ଦେ ଧର୍। ଆର୍ ନେବୁ କାଁ 50? ନାଇଁ, ନାଇଁ, ନାଇଁ। ଆର୍ 50 ନେବୁ? ଦେଖ ତ, ନିକଲୁ ରହିଯା। ଦେଖ ତ ଭଗବାନ, 20 ମାଗୁଛେ। ସେ ସୁଭଦ୍ରାର ଯୋଜନାର ପଇସା ବି ପଡବାର ଥିଲା, ନାଇଁ ପଡଲା। ଆଗୋ ବଡମା ମାନେ, ତମର ସୁଭଦ୍ରା ଯୋଜନା ପଇସା ପଡଲା ନ କାଁ ଗୋ? ପଡଲା ନ? ଏ ମା ଗୋ, ପଡଲା ନ କାଁ? ଏ ବା, ମୋରଟା ନାଇଁ ପଡବାର ତାହେଲେ ଗୋ। ପଡଲା ନ? କେତେ ଟଙ୍କା? 5000 ପଡିଛେ, ମୋରଟା ନାଇଁ ପଡି ରେ ଦଇବ ଭଗବାନ। ଏନ୍ତା ଅତ୍ୟାଚାର ମୋର ସାଙ୍ଗେ କେନ୍ତା ହେବା ରେ ବା? ଏ ବା, ର ତ ହେ ଗୋ ବଡ଼ ମା, ମୁଇଁ ତ ତୋର ସାଙ୍ଗେ ଆପ୍ଲାଏ କରିଥିନି, ତୋରଟା ପଡଲା, ମୋରଟା କେନ୍ତା ନାଇଁ ପଡଲା? ଏ ରଇ ଖିଆ ର ତ ରେ, ଅନଲାଇନ ବାଲା। ଏଥିରେ ଦେଖୁଛୁ, ଟାଇଟ୍ ପିନ୍ଧି ଦେନି କାରେ। ଦେଖୁଛୁ, ରଇ ଖିଆ ଅନଲାଇନ ବାଲାକେ ନାଇଁ ଛାଡ଼େ। ର ତ, ଶାଢ଼ୀ ଢାପି ଦେ, ରଇ ଖିଆ, କାଁ ହଉଛୁ ରେ? ର ତ ରେ, ଫୋନ ଦେଖୁଛୁ। ହ୍ୟାଲୋ। ହଁ, ହ୍ୟାଲୋ, ବହୁ। କାଣା ବହୁ, ବହୁ, ବହୁ ବୋଲିକରି ସବୁ ମହୁ ଝାରି ଦେଲୁ ନ ତୁଇ। କାଁ ବୋଲୁଥିଲ? କେନ ଅଛୁ ରେ ରଇକିଆ? ଆ ଦେ ରେଘାମୁଣ୍ଡାରେ ଅଛେଁ। ରେଘାମୁଣ୍ଡାରେ କାଁ କରୁଛୁ? ଇଆଡ଼େ, ଇଆଡ଼େ ଟିକେ ତୋର ମୁଣ୍ଡା କିନି ଇଆଡ଼େ ମୁଡ଼କୁଟୁ। ହଁ, ହଁ, ଯାଉଛେଁ, ମିନିଟେ ଲାଗ୍ବା, ଯାଉଛେଁ ରହ। ମିନିଟେ ନାଇଁ, ତୁଇ 2 ସେକେଣ୍ଡ ଭିତରେ ଆ ତ ଆମର୍ ଘରକେ ଟିକେ ଆ, ମୁନାର କହୁଛେଁ। ଆରୁ କମ୍ ଲାଗ୍ବା, ଯାଉଛେଁ, ରହ, ରହ, ରହ। ହଁ, ଜଲଦି ଆ ତ, କାମ ଅଛେ ତନେ ଟିକେ। ରଖ। ହଁ, ବହୁ ଜୁହାର, ବହୁ ଜୁହାର। ତୁଇ ମତେ ବହୁ ବୁଆ ନାଇଁ ବୋଲା ବୁଝିଲୁ କେଁ? ମୁଇଁ ତୋର ବହୁ ନାଇଁ ସେ। କାଣା ସେ ବୋ? ରେ ଘା। କେନ୍ତା କେନ୍ତା ପେଣ୍ଟ ସାର୍ଟ ମାନେ ଆନି ଦେସି ଯେ ଭଗବାନ। ଆରେ ଏ ରଇକିଆ। ହଁ। ଏଁ? ହଁ। ହଏ ଗୋ, ଏ ମୋର୍ ଅନଲାଇନ ପିଲା, ମୋର୍ ସୁଭଦ୍ରା ଯୋଜନାର ପଏସା କେନ୍ତା ନାଇଁ ପଡଲା? ବା, ହେତେ ଲୋକଟା ସବକଟା ପଡଲା ଆର୍ ତମରଟା ନାଇଁ ପଡଲା? ହେଟା ତ ତୁଇ କହ, କେନ୍ତା ନାଇଁ ପଡଲା? ଏଁ? ତମର ଆଧାର ଥି ଲିଙ୍ଗ ଥିଲା କି ନି? ଏ ମା, କେନ୍ତା କଥା କହୁଛି? ଆଧାର ଥି ଲିଙ୍ଗ କେନ ଢୁଆବେ ରହିଛା? ଆରେ ଲିଙ୍ଗ ହେ ଶିବ ମନ୍ଦିରକେ ଯିବୁ। ଦେଖ ତ ଆଧାର ଥି ପରେ ଲିଙ୍ଗ ହେବା ପରେ ଆଧାର। ଭଗବାନ, ମତେ ବଞ୍ଚାବ ରେ ରହିଛେ। ମୁଇଁ ପଡିଲେ ବଞ୍ଚାବ। ଆଧାର ଥି ଲିଙ୍ଗ କେନ ରେ ବାବା? ଆଗ ବଡ଼ ମା। ଦେଖୁଛୁ, ଶାଢ଼ୀ ଖୁଲି ଗଲାନି। ଏ ଆଧାର ଥି ଲିଙ୍ଗ ଅଛେ ବା ତୋରଟା? ଆଁ? ଏ ମା ଗୋ, ଖାଲି ମୋର ଆଧାର ଥି ଲିଙ୍ଗ ନାଇଁ ନ କେ। ଶୁଣ ତ, ଶୁଣ, ଶୁଣ, ଶୁଣ। ଆଚ୍ଛା, ଟିକେ ରହ, ମିନିଟେ ଖାଲି ରହ, ହେଲା। OTP ଦିଅ ତ, OTP। ଇ ମା, ହେଟା ତ ମୁଇଁ ନାଇଁ ଆନିନ ଗୋ। OTP ଟିକେ ଖାଲି ଅଟକ, ମୁଇଁ ଧରିକରି ପଲେଇ ଆଉଛେଁ। କେନ ଥିବା ଗା OTP ଯେ? OTP ଟିକେ, କାକା ନ ଅଛେ ଗା OTP? ଏ, ଶୁଣ ତ ବହୁ। ହେ OTP ଫେର ଗୁଟେ କାଣା ବୋଲିକରି ମୁଇଁ ନାଇଁ ଜାନି, କେନ୍ସି ମାଝି ତ ମତେ ନାଇଁ କହିତେ ଗୋ OTP ଲାଗୁଛେ ବୋଲିକରି। ଏ, ଶୁଣ ଅଟକ। ହଁ। ଇ ତମର ନମ୍ବର ଟିକେ ଦିଅ, ହେନକେ ମୁଇଁ ଇନୁ OTP ପଠାମି ଯେ ଯିବା ସେଟା କହେବ। ନାଇଁ ବୁଆ, ମୁଇଁ ନମ୍ବର ନାଇଁ ଦିଏଁ। ଫେର ରାତି ତମେ ମତେ ଫୋନ କରି କରି ପାଗଲ କଲେ। ଏ, ହେନ୍ତା ନି କରେଁ। ତମେ ନମ୍ବର ଦିଅ, ମୁଇଁ ଇଟା କରମି। ନାଇଁ ବୁଆ, ମତେ ତମର ମୁହଁକେ ଦେଖିଲେ କିନି ଚୋର ପରକୁତି ଦିଶୁଛେ। ମୁଇଁ ତାର ମାନେ ଚୋର ଲେଖେନ୍ ଦିଶୁଛେଁ? ହଁ ଗୋ। ଇହାଦେ ଯେନ୍ ଫୋନ କରିଥିଲ, ହେଟା ତମ ନମ୍ବର କେଁ? କିଏ ନମ୍ବର ମାଗୁଛେ ରକ୍ଷା? କିଏ ରେ? ତୁଇ ନମ୍ବର ମାଗୁଛୁ ରେ? ତୁଇ ତ ସେ କିପ୍ୟାଡ ସିମ୍ ଲେ, ତୁଇ ତ ସିମ୍ ଏଡ଼େ ଅଛୁ ରେ। ଏଁ, ଦେଖ ତ, ଇ ବୁର୍ ମୋବାଇଲ ନମ୍ବର ମାଗୁଛେ, ଦେଖ ତ। ତୋତେ ତ କସି କରି ନ ବଲ୍ ଦେମି ବେଲେ ମରିଯିବୁ ରେ ରଇଛା। ହଁ ଯେ ବହୁ, ହଁ। ଇହାଦେ ଯେନ୍ ଫୋନ କରିଥିଲ, ତମର ନମ୍ବର ତ? ହଁ। ଆଚ୍ଛା। ମୁଇଁ ହେନକେ କହୁଛେଁ, OTP ଟେ ଯିବା, ହେଲା। ହେନକେ ଗଲେ ବି ଆର୍ ମୁଇଁ ବାହାର ନାଇଁ କରି ପାରେନ, ମୋର୍ ଶାଢ଼ୀ ଖୁଲି ଯାଉଛେ। ଶାଢ଼ୀ ଖୁଲି ଯାଉଛେ? ହଁ, ଏନ୍ତା ବାହାର କରମି ବେଲେ ନାଇଁ ଖୁଲି ଯାଏ। ଯେ ଶୁନ୍ ତ। ହଁ। ହେ ଗାଁ ମାଝିର ପଇସା ପଡଲା ଆର୍ ମୋର୍ ପଇସା କାଏଁ ଯେ ନାଇଁ ପଡଲା କହ ତ, ଏଁ? ଓ, ହେଟା ତ କହେନି, ତମର ଆଧାର ଥି ଲିଙ୍ଗ ଅଛେ କି ନାଇଁ ନ? ଆଧାର ଥି ଲିଙ୍ଗ କେନ ବାବା? ପିଟି ଦେମି ଚଟକନେ ନେକା ଝଡ଼ି ଯିବୁ ଠିଆ ଠିଆ ରେ ଜାନି ରଇକିଆ। ଏଁ? ମୁଇଁ ଜାନିଛେଁ, ମୁଇଁ ଜାନିଛେଁ ଇ ରଇକିଆକେ, ଇ ରଇକିଆ କାଲି କିନି ସୁନ୍ଦରୀ ମାଝି ଦେଖି ଦେଖି ପଇସା ପକଉଛେ। ମୁଇଁ କାଁ ସୁନ୍ଦରୀ, ଇଟା ଟିକେ ବାଲ୍ ଟିକେ ଝଡ଼ି ଯାଇଛେ କାନୁ। ବୁଝିଲୁ, ବାଲ୍ ଯେନ୍ ଦିନ ଥିସି ଫେୟାର ଆଣ୍ଡ ଲଭଲି ଲିପଷ୍ଟିକ ଟିକେ ମାଖି ଦେମି କିନି, ଶ୍ରୀଦେବୀ ନୁ କମ୍ ନାଇଁ ଦିଶେ। ହଁ ବହୁ, ହଁ, ହଁ, ହଁ। ଆର୍ ତୁଇ କିରେ ରଇକିଆ, ପଟୋ ହେଇକରି ମରବୁ। ତାର ସାଙ୍ଗେ ସାଙ୍ଗେ ରୋଟୋ ହେଇକରି ବି ମରବୁ। ବୁଝିଲୁ କାଁ? ପୋକ ହେଇକରି ମରବୁ ରେ ରଇକିଆ ତୁଇ। ଏଁ? ଦେଖ ତ ଭଗବାନ। ଦେଖ ବହୁ, ଦେଖ। ଶୁନ। ନିକଲୁ। ଯେତ୍କି ହେଲା ମୁଇଁ କରିଛେଁ। ହଁ। ଆର୍ ଯଦି ନି ହେଇପାରିଲା ବେଲେ ମୁଇଁ ଆର୍ କାଁ କରମି? ସବୁ ଭଗବାନ ଉପରେ ରହେଲା। ମୁଇଁ ଚାଲନି। ଭଗବାନ ଉପରେ ରହେଲା। ମୁଇଁ ଚାଲନି ରେ ପୁଆ, ତମେ ଗେନ୍ଧା ଖ। ଯା, ଯା ରେ ବାବୁ। ଭଗବାନ ଉପରେ ରହେଲା, ଉପର ବାଲା ର ତରେ। ମୋବାଇଲ ବାହାର କରବାର କେ ପଡ଼ବା ଇହାଦେ ର। ହେ ଅନଲାଇନ ବାଲା କହେଲା କି ଭଗବାନ ଉପରେ ସବୁ ରହେଲା ବୋଲିକରି, ତ ଭଗବାନ ଆଦେ ଧର, ଇଥି ମୋର୍ ଆଧାର କାର୍ଡ ବି ଅଛେ, ଆର୍ ସେ କାଁ କାଣା ଅଛେ, ପଏସା ପକା, ପଏସା ପକା, ଉପର ଭଗବାନ। ଭଗବାନ, ପଇସା ପକା ଭଗବାନ। ଏଁ? ଇଟା ଭଗବାନ କି ମାକଡ଼ ଛୁଆ ପଟେ ବେ? ଏଁ? ଭଗବାନ, ପଇସା ପକା ଭଗବାନ। ନାଇଁ ନ? ଭିକାରୀ ଭଗବାନ। ମୋର୍ ସାଙ୍ଗେ ଏନ୍ତା ଅତ୍ୟାଚାର କାଏଁ ହେଲା ଯେ ହଉଛେ ଗୋ ଦିଅର ପିଲା? ଆସ ତ ଟିକେ ଚୁମାଟେ ଦେମି। ଏତେ ଅତ୍ୟାଚାର, ତମର ବହୁର ସାଙ୍ଗେ ଏତେ ଅତ୍ୟାଚାର ହଉଛେ, ତମେ ସହି କେନ୍ତା କରି ପାରୁଛ ଗୋ? ହାଁ? ଲାଜ ସରମ ନାଇଁ ଲାଗବାର୍, ହସୁଛୁ ରହିଛିଆ? ହାଁ? ଦେଖ ତ, ଏତେ ଅତ୍ୟାଚାର ଦେଖୁଛ ରେ, ଫଟୋ ଘିଚୁଛେ ଦେଖ ତ ରେ। ତୋର ମା କାନ୍ଦୁଛେ, ତୋତେ ଲାଜ ନାଇଁ ଲାଗବାର୍ ରେ, ଟୁକେ ଯେ ଫଟୋ ଘିଚୁଛୁ ତୁଇ, ହାଁ? ମୋର୍ ପଇସା ନାଇଁ ପଡଲା ରେ ମୋର୍ ସୁନା, ତୋତେ କେନ୍ତା କରି ସକାଲୁ ପାର୍ଲେଜି ବିସ୍କୁଟ ଘିନି ଦେମି ରେ, ଖାଏବୁ? ଆଁ? ବିସ୍କୁଟ ଖାଏବୁ? ଦେଖୁଛୁ ତୋର ବୁଆ ମଦ ପିଇ କରି ଆଇଲାନ, ୟା ଯେନ୍ତି ବିସ୍କୁଟ ଖାଇଲେ ଯାକୁର କାଏଁ ରେ ମୋର୍ ଛୁଆ? ଆଁ? ହସୁଛ? ଏ ଭଗବାନ। ବଡ଼ ମା ଗୋ। ସେ କାଁ ବୋଇଲା ସେ ଜାନଲୁ, ସେ ଗୁରୁ, ଈଶ୍ୱର ଗୁରୁ ବାଲା ବସିନ ରେ, ସେ ଅନଲାଇନ ବାଲା। ପଇସା ନାଇଁ ପଡେ ବୋଇଲା ଗୋ। ତୋରଟା ପଡଲା ଯେ ମତେ ଦେଲୁ କାଁ କେତେ କେତେ? ତୁଇ ତ ଜାନବାର କଥା, ମନାରଟା ନାଇଁ ପଡି, ଟିକେ ଦେଇଦେସି କେତେ କେତେ। ହେ ଗୁରୁ ବାଲା କାଲି ସକାଲୁ ଆଇବା ଯେ ମୁଇଁ କେନ୍ତା କରମି? ମୁଇଁ କେନ୍ ନିକେ ଲୁକି ଯାସି ରେ ବୁଆ? 3 ମାସ ହେଲାନ ଲୁକୁଛେଁ, 3 ମାସ ଲୁକନି ନ, ଇ 4 ମାସର ଥରେ ଯଦି ଫେର୍ ମୁଇଁ ଲୁକମି ବଏଲେ, କାଁ ବଲବା ହେ ଗୁରୁ ବାଲା ମତେ? ଏ ପଡିଥିଲି ନ ରେ, ହେ ଭଗବାନ। ଏ ବୁଆ। ନାଇଁ, ନାଇଁ, ଗୁଟେ କାମ କରସି। ଆଗୋ ଶୁନ ତ ବଡ଼ ମା। ସେ ରଇଛା ଗୁରୁ ବାଲା ଗୁଟେ ଆମେ କଲେ କଲେ ଲୁକି ଦଉଛେଁ ହେଲା, ହେ ଝାଡା ହଉଛେ, ହଗି ଯାଇଛେ ବଲବୁ। ହେଁ? ଆଉ ଦିଅର ପିଲାମାନେ ତମେ ହେନ୍ତା ବଲବ। ସେ ମୋର ବହୁକେ ଝାଡା ହଉଛେ, ଆରୁ ହେ ଆଡେ ହଗି ଯାଇଛନ୍, ଇହାଛିନ୍ 2-4 ଘଣ୍ଟା ତକ୍ ହଗବେ ତାହେଲେ ବଲବ ହେଲା। ଠିକ୍ ଅଛେ, ମୁଇଁ ଯାସି ଯେ। ଏ ଛୁଆ।